ନମସ୍କାର, ନିତା ସିଲେଇ ଚ୍ୟାନେଲ୍‌କେ ସମସ୍ତଙ୍କେ ସ୍ୱାଗତ ଜଣାଉଛେଁ। ଆଜି ଆମେ ଗୁଟେ 40 ସାଇଜ୍‌ର ଫୋର୍ ଟକ୍ସ ବ୍ଲାଉଜ୍‌ର କଟିଂ କରବାଟା ଶିଖ୍ମା, ସେଟା ବି ପୁର୍ନା ବ୍ଲାଉଜ୍ ରଖିକରି। ଆସୁନ୍ ଷ୍ଟାର୍ଟ କର୍ମା। ଫାର୍ଷ୍ଟ ଆମେ ଅସ୍ତରକେ କାଟିଦେମା, ତାପରେ ଆମର୍ ମେନ୍ ଫେବ୍ରିକ୍‌କେ କାଟ୍ମା। ମେନ୍ ଫେବ୍ରିକ୍ ବହୁତ ସଫ୍ଟ ଅଛେ। ତ ଦେଖୁନ୍, ଅସ୍ତରକେ ଆମେ ଟୁ ଫୋଲ୍ଡ କରି କରି ରଖିଦେଇଛୁଁ, ଗୁଟେ ସାଇଡ୍ ଖୁଲା ଆଉ ଗୁଟେ ସାଇଡ୍ ବନ୍ଦ ଅଛେ। ଯେନ୍ ସାଇଡ୍‌ରେ ବନ୍ଦ ଥିବା ସେ ବାଟେ ଆମର୍ ବ୍ଲାଉଜ୍‌ର ବ୍ୟାକ୍ ସାଇଡ୍‌ର ପାର୍ଟର ଆଗ ଫୋଲ୍ଡ କରି କରି ରଖିଦେମା। ପୁର୍ନା ବ୍ଲାଉଜ୍‌ର ମାପ୍ ଯେତ୍କି ଅଛେ, ସେ ଜାଗାରେ ଗୁଟେ ଅଣ୍ଟା ପାଖରେ ଗୁଟେ ମାର୍କ ଦେଲି ଆଉ ପିଠି ଆଡ଼େ ସମାନ କରି କରି ଛାଡ଼ି କରି, ତଲେ ହାଫ୍ ଇଞ୍ଚ ଛାଡ଼ି କରି, ଉପରେ ଯାହା ବି ମାର୍କ ହେଲା ଗୁଟେ ମାର୍କ ଦେଲି ଆଉ ତାର୍ ପାଖେ ଗୁଟେ ମାର୍କ ଦେମା, ଯେନ୍ଟା କି ଆମର୍ ଷ୍ଟିଚିଂ ମାର୍କ ହେବା। ସୋଲଡର ପାଖରୁ ଏନ୍ତିକିନା ଯେନ୍ ଜାଗାରେ ଡାଁଟ୍ ଅଛେ ଦେଖୁନ୍, ସେ ଜାଗାରେ ଏନ୍ତି ସିଧା କିନା ଧରବେ ଆଉ ସୋଲଡର ପାଖରେ ଗୁଟେ ମାର୍କ ଦେମା ଆଉ ତାର୍ ପାଖେ ଗୁଟେ ମାର୍କ ଦେମା, ଆମର୍ କଟିଂ ମାର୍କ। ମାର୍କ ଦେଇଦେଲା। ତାପରେ ଆମର୍ ଚେଷ୍ଟ ହଉଛେ 40 ଇଞ୍ଚ, ହେଲେ ବି ଆମେ ବ୍ଲାଉଜ୍ ଯେନ୍ ପୁର୍ନା ବ୍ଲାଉଜ୍ ରଖିଛୁଁ, ସେଟାକେ ଫାର୍ଷ୍ଟ ଏନ୍ତିକିନା ଧରବେ ଆଉ ମାର୍କ ଦେଇଦେବେ। ସେ ହାତ୍ ପାଖରେ ଗୁଟେ ଷ୍ଟିଚିଂ ଥିସି, ସେ ପାଖରେ ଗୁଟେ ମାର୍କ ଦେବେ, ତାର୍ ଉପରକେ ଗୁଟେ ମାର୍କ ଦେବେ, ଆମର୍ କଟିଂ ମାର୍କ। ଇଟା ସରଲା ପରେ ଆମେ ପୁର୍ନା ବ୍ଲାଉଜ୍‌କେ ସାଇଡ୍ କରିଦେମା। ମାର୍କିଂ ଦେଖୁନ୍ ହେଇଗଲା। ଆମେ ଟିକେ ସ୍କେଲ୍‌ରେ ଆଗ ସବୁକେ ଗାର୍ ଟାନି ଦେମା। ସେଥିର୍ଲାଗି ମେଜରମେଣ୍ଟ ଟେପ୍‌ରୁ ଇ ସାଇଡ୍‌ରୁ ଆମେ 1.7 ଇଞ୍ଚରେ ଗୁଟେ ମାର୍କ ଦେଲି ଆଉ ଖାନ୍‌କେ ଆଗ ନାପିଦେଲି। ଯେତ୍କି ବି ବାହାରବା, 3.5 ଇଞ୍ଚ ଅଛେ ଇତାର୍ ଖାନ୍, ତ ଆମେ ଟୋଟାଲ୍ 3.5 ଇଞ୍ଚରେ ଗୁଟେ ମାର୍କ ଦେଇଦେଲି ଆଉ ତାର୍ ସାଇଡ୍‌ରେ ଗୁଟେ ମାର୍କ ଦେମା, ଯେନ୍ଟା କି ଆମର୍ କଟିଂ ମାର୍କ ହେବା। ତାପରେ ଡାଉନ୍ କରି କରି 4.5 ଇଞ୍ଚରେ ଗୁଟେ ମାର୍କ ଦେମା ଆଉ ତାକେ ସିଧା ସିଧା ଗାର୍ ଘିଚି ଦେମା। ଇ ଡାଉନ୍ ମାର୍କକେ ବି ଆମେ ମାପି ଦେମା ଟିକେ। ଦେଖୁନ୍, 4.5 ଇଞ୍ଚ ଅଛେ। ଇ ସାଇଡ୍‌ରୁ 4.5 ଇଞ୍ଚରେ ଗୁଟେ ମାର୍କ ଦେଇଦେମା ଆଉ ତାକେ ସ୍କେଲ୍‌ରେ ଗାର୍ ଘିଚେଇ ଦେମା। ତାପରେ ଇ ସାଇଡ୍‌ରୁ ସାଇଡ୍ ଫିଟିଂ ଆରୁ 1.5 ଇଞ୍ଚରେ ଗୁଟେ ମାର୍କ ଦେଲି ଆଉ ତଲ୍ ଆଡ଼େ 2 ଇଞ୍ଚରେ ଗୁଟେ ମାର୍କ ଦେମା। 1.5 ଇଞ୍ଚରେ ଗୁଟେ ଆଉ 1 ଇଞ୍ଚ ହଉଛେ ଆମର୍ ଡାଁଟ୍‌ରେ ଯିବା। ଏନ୍ତିକିନା ମାର୍କିଂ ସରଲା ପରେ ଇ ଗାର୍ ମନକେ ଆମେ ମିଶେଇ ଦେମା। ତାପରେ ଆମର୍ ଆର୍ମହୋଲ୍ ସାଇଡ୍‌ରୁ ନେକ୍ ଲାଇନ୍‌ରେ କାଣା କର୍ମା, ଆମେ ଯେନ୍ ବକ୍ସ ବନେଇଦେମା ତାକେ। ମାର୍କିଂ ତ ହେଇଯାଇଥିଲା, ତାକେ ଯେନ୍ତା ସେପ୍ କରବା ଲାଗି ଚାହୁଁଥିବେ ହେନ୍ତିକିନା କରିଦେବେ। ତାପରେ ଆମର୍ ଲାଷ୍ଟରେ ରହେଲା ଆର୍ମହୋଲ୍। ଆର୍ମହୋଲ୍ ସାଇଡ୍‌ରୁ ସେ କର୍ନର୍ ପାଖରେ 1.5 ଇଞ୍ଚରେ ଗୁଟେ ମାର୍କ ଦେଲି ଆଉ ତାକେ ଗୋଲ୍ କରି କରି ମିଶେଇ ଦେଲି। ମାର୍କିଂ ସରଲା ପରେ ଆମେ ତାକେ କାଟିଦେମା। କାଟି ସାରଲା ପରେ ଯେନ୍ ପାଖରେ ଆମର୍ ଖାକ୍‌ର କଟିଂ କଲା ଦେଖୁନ୍, ସେ ଜାଗାରେ ଆମେ କେନ୍ତା କର୍ମା, କପଡ଼ାକେ ଫୋଲ୍ଡ କରି କରି ରଖ୍ମା। ବ୍ୟାକ୍ ସାଇଡ୍‌ର ମାର୍କିଂ ସରଲା, ଦେଖୁନ୍ ଏନ୍ତିକିନା ତାକେ ରଖ୍ବେ। ଏନ୍ତି କଲେ କାଣା ହେସି, ଆମର୍ କପଡ଼ା ଟିକେ ସର୍ଟେଜ୍ ନାଇଁ ହୁଏ। ତ ଯେନ୍ତା ଅଛେ ସେନ୍ତିକିନା ଆଗ ଆମେ ମାର୍କିଂ କରିଦେମା। ସାଇଡ୍ ଆଡ଼ୁ କାଞ୍ଚ ପଟି, ନେକ୍, ସୋଲଡର, ଆର୍ମହୋଲ୍ ଆଉ ସାଇଡ୍ ଫିଟିଂ ମାର୍କିଂ କରିଦେଇ ସାରଲା। ତାପରେ ଆମେ କାଁ କର୍ମା, ଆମର୍ ଆର୍ମହୋଲ୍‌କେ ଟିକେ ଚେକ୍ କରିଦେମା। ଆଉ ଫ୍ରଣ୍ଟ ପାର୍ଟରେ ତ ହାଫ୍ ଇଞ୍ଚ ଡାଉନ୍ ଥିସି, ତ ଆମେ ହାଫ୍ ଇଞ୍ଚ ଏନ୍ତିକିନା ଡାଉନ୍ କରିଦେମା ଆଉ ଗୋଲ୍ କରିଦେମା। ତାପରେ ଯେନ୍ ସାଇଡ୍‌ରେ ଆମର୍ କାଞ୍ଚ ହେଇଛେ ଦେଖୁନ୍, ସେ ସାଇଡ୍‌ରୁ ଆମେ ଚେଷ୍ଟର ମେଜରମେଣ୍ଟ କର୍ମା। ଏନ୍ତିକିନା ମାପିଦେବେ ପରଫେକ୍ଟ ହେଇଛେ ନା ନାଇଁ, କାଁ ଯେ ନା ଆମେ ଗାର୍ ଟାନ୍ଲା ବେଲ୍‌କେ ବି ଯଦି ଦୁଇ ସୁତ୍ ବି ଯଦି ସିଆଡ଼କେ ପଲେଇ ଯାଇଥିବା, ତ ଆମର୍ ମାର୍କିଂଟା ଭୁଲ୍ ଦେଖାବା। ହେଥିଲାଗି ଆମେ କାଁ କର୍ମା, ଯେନ୍ 1.5 ଇଞ୍ଚ ଯେନ୍ ସାଇଡ୍ ଫିଟିଂ ନେଇଥିଲା, ସେନେ ଗୁଟେ ମାର୍କ ଦେଲା, ଆଉ ଚେଷ୍ଟ ମାପଲା ପରେ ଯେନେ ହେଲା, ସେନେ ଗୁଟେ ମାର୍କ ଦେମା, ଆଉ ନେକ୍ ଲାଇନ୍ ଲାଗି ତାକେ ସିଧା ସିଧା ଗାର୍ ଘିଚିଦେମା। ନେକ୍ ଅଛେ ଆମର୍ 6 ଇଞ୍ଚ, ତ ଆମେ ଦେଖୁନ୍ ଏନ୍ତିକିନା ମାପି ପାରବେ, ମାପିକିନା ବି ଆପଣମାନେ ମାର୍କିଂ ଦେଇପାରବେ। 6 ଇଞ୍ଚ ଅଛେ, ତ 6 ଇଞ୍ଚରେ ଗୁଟେ ମାର୍କ ଦେଲି ଆଉ ତାକେ ଗୋଲ୍ ସେପ୍ କରିଦେଲି। ତାପରେ ଆମର୍ କାଞ୍ଚ ବୋତାମ ପଟି ଆଡ଼େ ବି ଏନ୍ତିକିନା ମାପିଦେବେ, ଆଉ ହାଫ୍ ଇଞ୍ଚ ତଲେ ଛାଡ଼ବେ, ଆର୍ ହାଫ୍ ଇଞ୍ଚ ଉପରେ ହାଫ୍ ଇଞ୍ଚ, ଆରୁ ଯେନ୍ ଡାଁଟ୍ ଗୁଟେ ପଡ଼ବା, ସେଥିର୍ ଲାଗି ଆମକେ ଆଉ 1 ଇଞ୍ଚ, ମାନେ ଟୋଟାଲ୍ 2 ଇଞ୍ଚ ଆମର୍ କାଞ୍ଚ ବୋତାମ ପଟି ଆଡ଼େ ଏକ୍ସଟ୍ରା ନେବେ। ତାପରେ ସୋଲଡର ପାଖରେ ଟେପ୍ ରଖବେ ଆଉ ତଲ୍ ତକ୍ ପୁରା ମାପିଦେବେ। ଇନେ କାଁ ଯେ ନା ବେଲ୍ଟ ନେଇ ନା, ତ ଏନ୍ତିକିନା ଧରବେ, ମେଜର କରିଦେବେ। ଯଦି ସମାନ ଥିବା ତ ଠିକ୍ ଅଛେ, ଯଦି ଅଧିକା ଥିବା ବି ତଲ୍ ସାଇଡ଼୍ରୁ ଆମେ 1 ଇଞ୍ଚ ବା ହାଫ୍ ଇଞ୍ଚ ଅଧିକା ଥିଲେ ବି ତାକେ ଆମେ ମାର୍କିଂ କରିନେମା। ଅଣ୍ଟା ପାଖରେ ଏନ୍ତିକିନା ମାର୍କିଂ ଦେଖିଦେବେ କେତେ ଅଛେ। ତାର୍ ପରେ ଆମେ ତାକେ ଯେନ୍ ପାଖରେ ଆମର୍ ଡାଁଟ୍ ହେଇଛେ ଦେଖୁନ୍, ସେଥିର୍ ଲାଗି ଆମେ 1 ଇଞ୍ଚ ପ୍ଲସ୍ କରି କରି ମାର୍କିଂ କରିଦେମା। ତାପରେ ଇ ସାଇଡ଼୍ ଫିଟିଂ ଆଡ଼ୁ ବି ଦେଖୁନ୍ ଗୁଟେ ଡାଁଟ୍ ପଡ଼ବା, ତ ସେ ସାଇଡ଼୍ରେ ଡାଉନ୍ କରି କରି ଗୁଟେ ଆମେ ହାଫ୍ ଇଞ୍ଚରୁ ଟିକେ ଅଧିକା ଗୁଟେ ମାର୍କ ଦେମା ଆଉ ଯେନ୍ ମାର୍କରେ ଆମେ ମିଶେଇ ଦେମା। ମିଶେଇ ସାରିଲା ପରେ ଆମର୍ ମାର୍କିଂ ସବୁ କଟି ହେଇଗଲା। ଖାଲି ଏବେ ଡାଁଟ୍ ଦେବାଟା ଗୁଟେ ମାର୍କ କରିଦେମା। ଦେଖୁନ୍, ଏନ୍ତିକିନା ମେଜର କରିଦେବେ, ଯେନ୍ଟାକି ଆମର୍ କାଞ୍ଚ ବୋତାମ ପଟି ଆଡ଼ୁ ଗୁଟେ ମାର୍କ ହେସି। ଇଟା ଷ୍ଟିଚିଂ କଲା ଟାଇମ୍ରେ ମାର୍କିଂ କଲେ ବହୁତ ସୁବିଧା ହେବା। ଦେଖୁନ୍, ଏନ୍ତିକିନା ମାର୍କିଂ କରବେ, ଫୋର୍ ଟକ୍ସ ଲାଗ୍ବା। ମାର୍କିଂ ସରଲା ପରେ ଆମେ ତାକେ କାଟିଦେମା। ଯେନ୍ ଜାଗାରେ ବି ଆପଣମାନେ ବୁଝି ନେଇ ପାରୁଛନ୍, ମୋର୍ ଇ ଭିଡ଼ିଓରେ କମେଣ୍ଟ କରିକିନା ଜଣାଲେ ମୁଇଁ ତାର୍ ସଲ୍ୟୁସନ୍ ନେକ୍ସଟ ଭିଡ଼ିଓରେ ନେଇକିନା ଆସ୍ମି। ତାପରେ ଆମେ ହାତ୍ର କଟିଂ କର୍ମା। ହାତ୍ର କଟିଂ କରବାର୍ ଲାଗି କପଡ଼ାକେ ଆମେ ଫୋର୍ ଫୋଲ୍ଡ କରି କରି ରଖିଦେଇଛୁଁ। ସୋଲଡର ପାଖରେ ଯେନ୍ ଷ୍ଟିଚିଂ ହେଇଛେ, ସେ ଜାଗାରୁ ହାତ୍ର ଲମ୍ବାର ମେଜରମେଣ୍ଟ ନେବେ ଆଉ ଯେନ୍ ଜାଗାରେ ହେଲା ସେ ଜାଗାରେ ଗୁଟେ ମାର୍କିଂ କରବେ। ଆର ସାଇଡ଼୍ରେ ବି ସେମ୍ ହେତ୍କି, ଯେତ୍କି ଲେନ୍ଥ ଥିବା ସେତ୍କି ଜାଗାରେ ଗୁଟେ ମାର୍କ କରବେ ଆଉ ସିଧା ସିଧା ତାକେ ଗାର୍ ଘିଚି ଦେବେ। ତାପରେ ଆମର୍ ଖାକ୍ ଆଡ଼େ ଦେଖୁନ୍, ହାତ୍ର ଲେନ୍ଥ କେତେ ଅଛେ ଟିକେ ଦେଖିଦେବେ। ଏନ୍ତିକିନା ଦେଖିଦେଲେ ଆମର୍ କେତେ ଡାଉନ୍ ହେଇଛେ ଜାନିପାର୍ମା ବ୍ଲାଉଜ୍ର। ତ ଇନେ 2.5 ଇଞ୍ଚ ଖାଲି ଡାଉନ୍ ହେଇଥିଲା, ତ 2.5 ଇଞ୍ଚରେ ଡାଉନ୍ରେ ଗୁଟେ ମାର୍କ ଦେଲା। ଆର ସାଇଡ଼୍ରେ ବି ସେନ୍ତି ସେମ୍ ମାର୍କିଂ ଦେଇକରି ସିଧା ସିଧା ଗାର୍ ଘିଚିଦେମା। ତାପରେ ଆମର୍ ଆର୍ମହୋଲ୍କେ ବି ମେଜର୍ କରିଦେବେ। ମୋହରିରେ କାଣା କରବେ, ଯେତ୍କି ଅଛେ ଦେଖୁନ୍, ଏନ୍ତିକିନା ଟୁ ଫୋଲ୍ଡ କରିକିନା ହାତ୍କେ ରଖବେ ଆଉ ମାର୍କିଂ କରିଦେବେ। 1.5 ଇଞ୍ଚ ତାର୍ ପାଖେ ଗୁଟେ ମାର୍କ ଦେବେ, ଯେନ୍ଟାକି ଆମର୍ କଟିଂ ମାର୍କ ହେବା। ଏନ୍ତିକିନା ଆପଣମାନେ ଆର୍ମହୋଲ୍କେ ବି ନାପି ପାରବେ। ଯେନ୍ ପାଖେ ଦେଖୁନ୍ ଷ୍ଟିଚିଂ ମାର୍କ ହେଇଛେ, ଯେନ୍ ଜାଗାରେ ଷ୍ଟିଚିଂ ହେଇଛେ, ସେ ଜାଗାରେ ଟେପ୍କେ ଏନ୍ତିକିନା ଧରବେ ଆରୁ ମେଜର୍ କରିଦେବେ ଆଉ ମାର୍କିଂ କରିଦେବେ। ତାର୍ ସାଇଡ଼୍ରେ ଦେବେ, 1.5 ଇଞ୍ଚର ଗୁଟେ ମାର୍କ ଦେବେ। ଏନ୍ତିକିନା ମାର୍କିଂ ସରିଗଲା ଏଇଟା। ଏବେ ଆମେ ହାତ୍ର ହ୍ୟାଣ୍ଡର ସେପ୍ ଦେଇଦେମା। ଦେଖୁନ୍, ଏନ୍ତିକିନା ସେପ୍ ଦେଇଦେଲା। ମାର୍କିଂ ସରିଲା ପରେ ଆମେ ତାକେ କାଟିଦେମା। ତାପରେ ଏବେ ଆମେ ମେନ୍ କପଡ଼ାକେ କାଟମା। ଫାର୍ଷ୍ଟ ଆମେ ହାତ୍କେ କାଟମା। ଦୁଇ ସାଇଡ଼୍ରେ ଯଦି ବର୍ଡର ଦେଇଥିବା ତ ହାତ୍ ଲାଗି ଗୁଟେ ବର୍ଡର ଆଉ ବ୍ୟାକ୍ ସାଇଡ଼୍ର ଲାଗି ଗୁଟେ ବର୍ଡର ଦେଇଥିସି। ତ ଏନ୍ତିକିନା ଆପଣମାନେ ଯାହା ତ ଅସ୍ତରରେ କାଟି ଦେଇଛୁଁ ଅଲରେଡ଼ି, ତ ହେନ୍ତିକିନା ରଖବେ ଆଉ କାଟିଦେବେ। ବ୍ୟାକ୍ ସାଇଡ଼୍ର ଦେଖୁନ୍, ଆର ଅସ୍ତର ପାଖରେ ରଖଲି, କାଟିଦେମା ଏନ୍ତିକିନା। ଆଉ ବାକି ପାର୍ଟ ମନକେ ବି ହେନ୍ତିକିନା ଆପଣମାନେ କାଟିଦେବେ। ମୁଇଁ ଟିକେ ଟିକେ କପଡ଼ା ଏକ୍ସଟ୍ରା ନେଇଛେଁ, କାଁଜେ ନା ଇଟା ହଉଛେ ବହୁତ ସଫ୍ଟ ଅଛେ କପଡ଼ା, ତ କେତେବେଲେ ବାଇ ଚାନ୍ସ ବି ଯଦି ସାଇଡ଼୍ ହେଇଗଲା ତ ସେଟା ମେକଅପ୍ ହେଇଯାଏସି। ହେଥିର୍ଲାଗି ଏନ୍ତିକିନା ଆପଣମାନେ ବି ଟିକେ ଟିକେ ଏକ୍ସଟ୍ରା କପଡ଼ା ନେଇକିନା ମାର୍କିଂ କରି କରି କାଟିଦେବେ। ଯଦି ମୋର୍ ଶିଖାବାଟା ଆପଣମାନକେ ଭଲ୍ ଲାଗୁଛେ, ଲାଇକ୍ କରୁନ୍, ସେୟାର କରୁନ୍ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ରହିଲି, ନମସ୍କାର।